ଯେନ୍ ଜବର ମତେ ବେଶୀ ଜରୁରତ ଥିଲା, ଆଜି ମୁଇଁ ସେ ଜବ୍ ହିଁ ଛାଡ଼ିଦେଲି। ମୋର୍ ନାଁ ସୁନୀଲ କୁମାର ମେହେର, ଆଉ ଗୁଟେ ମୁଇଁ ପ୍ରାଇମେରୀ ଟିଚର୍ ଆଏ, ଆଉ ମୋର୍ ଦରମା ହେଲା 16,000, ଆଉ କଟି କୁଟାକି ହାତ୍କେ ଆଏସି 14,000। ଅବସ୍ଥା ଏନ୍ତା ଥିଲା କି ନିଜର ସରକାରୀ ଚାକିରି ହେଇକି ବି ବାପା ମାର ଜରୁରତ କି ମୋର୍ ନିଜର ଜରୁରତ ପୂରା କରବାର୍ ସକ୍ଷମ ନାଇଁ ଥାଏ ମୁଇଁ। ତ ସେଥିର୍ଲାଗି ଯେତେବେଲେ SSD ବାହାରଲା, ତ ମୁଇଁ ସେତେବେଲେ ଫର୍ମ ପକେଇଥିଲି, କାଏଁଯେ କି ସେନର୍ ଦରମା ଆମର୍ ଦରମାନୁ ଅଧିକା ଥିଲା, ଆଉ ସେଟା ରେଗୁଲାର ଜବ୍ ଥିଲା। ସେ ଜବ୍ଟା ଯେହେତୁ ମୋର୍ ଜରୁରତ ଥିଲା, ତ ତାର୍ ଲାଗି ଭଲସେ ପଢ଼ଲି, ତାର୍ ପ୍ରିଲିମ୍ସ କ୍ଲିୟର କଲି, ତାର୍ ମେନ୍ସ କ୍ଲିୟର କଲି, ଆଉ ଏବେ ରିସେଣ୍ଟଲି DV ବି ସାରିଛେଁ। ଏବେ ରିସେଣ୍ଟଲି ଯେତେବେଲେ ଆମକେ ରେଗୁଲାରାଇଜେସନ୍ କରାହେଲା 20 ତାରିଖରେ, ତ ମତେ ଏବେ ଫିଲ୍ ହଉଛେ କି ମତେ ସେ ଜବ୍ କରବାର୍ ନାଇଁନ। ଆଉ ଯଦି ମୁଇଁ ସେ ଜବ୍ ନାଇଁ କଲି, ମୋର୍ ଏନ୍ତାଟା ପାଖାପାଖି 400ରୁ 500 ପିଲା ଥିବେ, ଯେନ୍ମାନେ କି ଏବେ JTSରେ ଅଛନ୍ ଆଉ ସେନେ ବି ପାଇଛନ୍, ଆଉ ସେମାନେ ଜଷ୍ଟ କମ୍ ଦରମାର୍ ଲାଗି ସେମାନେ ଇ ଜବ୍ କରବାକେ ଚାହୁଁଥିଲେ। ଆମର୍ ଯେତ୍କି ବି JTS ଭାଇ ଭଉଣୀମାନେ ଅଛନ୍, ଆଉ ଯେନ୍ମାନେ SSD clear କରିଛନ୍ ଆଉ DV ବି କରିସାରିଛନ୍, ବଟ୍ ସେମାନେ ଜବ୍ କରବାର୍ ଲାଗି ଇଣ୍ଟରେଷ୍ଟେଡ୍ ନାଇଁନ, ତ ଦୟାକରି ତୁମେ ଯଦି not interested ମାରିଦେବ, ତ ଆମର୍ ଯେନ୍ମାନେ ଭାଇ ଭଉଣୀମାନେ ଅଛନ୍, ବର୍ଡର ଲାଇନ୍ରେ ଅଛନ୍, ସେମାନେ ଜବ୍ ପାଇଯିବେ। ଆଉ ମ୍ୟାକ୍ସିମମ୍ରୁ ମ୍ୟାକ୍ସିମମ୍ ପୋଷ୍ଟ ଫିଲ୍ଅପ୍ ହେବା, ଆର୍ କେନ୍ସି ପୋଷ୍ଟ ଖାଲି ନାଇଁ ରହେ। ମୁଇଁ ବି SSD clear କରିଥିଲି, ଆଉ ଇସବୁ ଜିନିଷ୍ ଜାନଲା ପରେ ମୁଇଁ ନିଜେ ପହେଲା not interested ମାରୁଛେଁ। ଆଉ ମୁଇଁ ସବକେ ହମ୍ବଲ୍ ରିକ୍ୱେଷ୍ଟ କରୁଛେଁ, ଯେନ୍ମାନେ କି ଜବ୍ କରବାକେ ନାଇଁ ଚାହେବା, ପ୍ଲିଜ୍ not interested ମାରିଦଉନ୍। ଆଉ ଯଦି ଆପଣ not interested ମାରୁଛନ୍, ତ ଆପଣଙ୍କର ଲାଗି ଆଉ ଜଣଙ୍କର ପରିବାର ଖୁସ୍ ରହେବା।